ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ନାଇଁ ପାସରି କରି ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି ବୋଲିକରି। ତ ଫ୍ରେଣ୍ଡସ୍, ଇଟା ହଉଛେ ସନ୍ଧ୍ୟା ଟାଇମ୍ର ଭିଡ଼ିଓ, ଆରୁ ମୁଇଁ କିନି କପଡ଼ା ଲତା ଘିଚି ପକଉଥିଲି। ଇଟା ସବୁ ଶୁଖି ଯାଇଥିଲା ନା, କାଲି ଛଡ଼େଇଥିନି, ତ କିଛି ନାଇଁ ଶୁଖିଥିଲା, ମାନେ ଅଳ୍ପ ଅଳ୍ପ ଶୁଖିଥିଲା। ତ ସେଟାକେ ରଖିଦେଇଥିଲି ବେଲକେ କିନି ଆଜି ଏଖା ସାଙ୍ଗେ ଘିଚଲା ରଙ୍ଗେ ହିଁ ଚହତି ପକାସି ନା। କେତେ ଫେର୍ ଘରକେ ନେବ, ଫେର୍ ପଲଙ୍ଗରେ ରଖବ, ଫେର୍ ଚହତିବ, ଫେର୍ କେତେ, ତ ହେଥିର୍ ଲାଗି କିନି ମୁଇଁ ସାଙ୍ଗେ ଚହତି ପକଉଛେଁ ଆଜିକା, ଆରୁ ଫେର୍ ଘରକେ ନେଇକରି ରଖି ପକାମି। ତ ମତେ କିନି ଜଣେ କମେଣ୍ଟ କରିଥିଲେ, ତାଙ୍କର୍ ଡିପି ତ ବହୁତ ମସ୍ତ ଅଛେ ବୋଲ ତ, ଆରୁ ଲାଗୁଛେ ଯେ ପାଠ୍ ଶାଠ୍ ବି ପଢ଼ିଛନ୍, ଲେକିନ୍ କେନ୍ ଦେଶ୍ ଦୁନିଆତି ରହୁଛନ୍ ଯେ ମୁଇଁ ସେ କଥା ନାଇଁ ବୁଝିପାରେ। ଲେକିନ୍ ଆଏଜ୍ କାଏଲ୍ ନିଜର୍ ହଜବେଣ୍ଡର ନାଁ କିନି ସମସ୍ତେ ଧରୁଛନ୍। ଆଜିକାଲି ପଢ଼ା ଲିଖା ଲୋକ୍ କିନି ସମସ୍ତେ ଧରୁଛନ୍। ଯେନ୍ମାନେ ନାଁ ଧରିକରି ନାଇଁ ଡାକୁଥିଲେ ବି କିନି ସେମାନେ କିନି ଏନ୍ତା, ଯେତେବେଲେ କାମ୍ ପଡ଼୍ସି, ଧର ହସ୍ପିଟାଲ୍ ଗଲ କି ଧର ଅଙ୍ଗନବାଡ଼ି ସେଣ୍ଟର୍ ଗଲ କି କେନ ଗୁଟେ କାଣା କାମ୍ ପଡ଼ଲା କି ତମର୍ ହଜବେଣ୍ଡର ନାଁ ଯଦି କହ ବୋଲିକରି, ଯେନ୍ ଜାଗାରେ ତମେ ଲେଖି ନାଇଁ ପାରୁଥିବ, ସେ ଜାଗାରେ ତମକେ କହ ବୋଲିକରି କୁହା ହେଲା। ତମେ ଯଦି ଆଧାର୍ ସେଣ୍ଟର୍ ଗଲ କି ବ୍ୟାଙ୍କ୍ ଗଲ, ତ ତମକେ ତମର୍ ହଜବେଣ୍ଡର ନାଁ କାଣା ବୋଲିକରି, ତ ନାଇଁ ଆଜ୍ଞା, ମୁଇଁ ମୋବାଇଲରେ ଲେଖିଦେମି, ନାହେଲେ ମୁଇଁ କାଗଜଟେ ଦିଅ ଲେଖିଦେମି, କି ମୁଇଁ ଖାତା ଟିକେ ଲେଖିଦେସି, କି ହାତେ ନା ଲେଖିଦେସି ବୋଲି କରି କିଏ କହେସି କେଁ? ନାଁ ଏଖା ଧରସି? ନାଁ ଧରିକରି ଆମର୍ ଇନ କିଏ ବି ନାଇଁ ଡାକନ୍, ଆରୁ ମୁଇଁ ବି ନାଇଁ ଡାକେଁ। ଆରୁ ଦେବ୍ ଦେବ୍ ଯେନ୍ ବଲସି କିନି, ତ ହେଟା ତାଙ୍କର୍ ନାଁ ନାଇଁ ସେ, ତାକର୍ ନାଁ କିନି ଅଲଗା ନାଁ ଅଛେ। ତ ଦେବ୍ ନାଁଟା କିନି ଯେତେବେଲେ ଆମେ କଥା ହଉଥିଲୁଁ, ଯେତେବେଲେ ଲଭ୍ ଟାଇମ୍ରେ, ତ ଆମେ ଯେତେବେଲେ କଥା ହଉଥିଲୁଁ, ତ ସେମାନେ ମତେ ଯେତେବେଲେ ପଚରେଇଥିଲେ, ତମର୍ ନାଁ କାଣା ବୋଲିକରି, ତ ମୁଇଁ ସେମାନକେ ଠକିଥିନି ପ୍ରିୟା ବୋଲିକରି। ଆରୁ ମତେ ସେମାନେ ଠକିଥିଲେ ଦେବ୍ ବୋଲିକରି। ତ ସେଦିନୁ ମୁଇଁ ତାକର୍ ଲାଗି ଝିଲି ବନି ଯାଇ ସାରନି ନା, ଲେକିନ୍ ସେମାନେ ମୋର୍ ଲାଗି ଆଜି ବି ଦେବ୍ ହି ଅଛନ୍। ତ କପଡ଼ା ଲତା ଘିଚିନି, ତାର୍ ପରେ ଦୁଆର୍ ଘର୍ ବନ୍ଧେଇ ଯତ୍ରେ ଦେଲି। ଆରୁ ମୋର୍ ମୁହୁଁର ହାଲତ୍ କିନି ବହୁତ ଖରାପ୍, ମାନେ ଯାହିଁ କିନି ତେଲିଆ ତେଲିଆ ଟାଇପ୍ର ଲାଗୁଛେ, ମତେ ବିଲକୁଲ ଭଲ୍ ନାଇଁ ଲାଗବାର୍। ଆରୁ ମୁଇଁ ବହୁତ ଦିନ ହେଲା ସ୍କିନ୍ କେୟାର୍ ନାଇଁ କରବାର୍, ତ ମୁଇଁ ସ୍କିନ୍ କେୟାର୍ ବି କରମି। ତ ମୁଇଁ କିନି ଯେତେବେଲେ ଦେଖୁଥିଲି କିନି ମୋର୍ ଗୋଡ଼େ ନା ଅଙ୍ଗରାଟେ ମାଡ଼ି ହେଇଗଲା, ତ ସେଥିର୍ଲାଗି ମୁଇଁ କିନି ପାଏନ୍ ନିକେ ଆସିକରି ପାଏନ୍ ଭିତରେ ମୋର୍ ଗୋଡ଼କେ ମାଡ଼ିଛେଁ। ଅଙ୍ଗରାଟେ ଥିଲା ସାୟଦ୍, ଆରୁ କେତେବେଲେ ମାଡ଼ି ହେଇଗଲା। ତ ମୁଇଁ କିନି ପହେଲା ଭଲସେ କରି କିନି ମୁହୁଁକେ ଧୁଇ ପକାଲି, ବସ୍ ଓନ୍ଲି ପାଏନ୍ରେ ଧୁଇ ପକାଲି। ତାର୍ ପରେ କିନି ଗୁଟେ ଛୋଟିଆ ପାତଲ୍ ଘଣ୍ଟା ନେଇଛେଁ, 70 ଟଙ୍କା କେଜି। ପାତଲ୍ ଘଣ୍ଟାର ରେଟ୍ ଶୁନଲେ ହାର୍ଟ ଆଟାକ୍ ହେଇଯିବା ମତେ, କାରଣ ଆମର୍ ଘରେ ଏବେ ଶାଗ୍ ତୁନ୍ ନାଇଁ ବିକବାର୍ ନା ପିଲେ। ତ ତାର୍ ପରେ କଫିଟେ ନେଇଛେଁ, ଯେନ୍ଟା କି 2 ଟଙ୍କା ନେସି ପାଉଚ୍। ଆରୁ ଇଟା ଟେଷ୍ଟ ଆପଣମାନେ କେବେ ଟେଷ୍ଟ କରିଛନ୍? ମୁଇଁ ତ କେବେ ନାଇଁ ଟେଷ୍ଟ କରବାର୍। ମୁଇଁ ତ ଜୀବନରେ କେବେ କଫି ନାଇଁ ପିବାର୍, ବସ୍ ଖାଲି ମୁହୁଁରେ ଲଗାବାର୍ ଲାଗି କିଣି ଆନସି। ତ ଇନ ଟିକେ ଟେଷ୍ଟ କରମି କେଁ ବୋଲି ଭାବୁଥିନି, ଫିର୍ ଭାବିନି ନାଇଁ, ନାଇଁ, ବହୁତ କଡ଼ବା ଥିସି ବୋଲିକରି, କାରଣ ବହୁତ କଡ଼ବା ଲାଗ୍ସି ଆକ୍ଚୁଆଲି। ତ ଇନ ତାପରେ ପାତଲ୍ ଘଣ୍ଟାରେ ଦେଇକରି କିନି ସ୍କ୍ରବ୍ କରମି, ଯେନ୍ଟା କି ତେଲିଆ ତେଲିଆ ଯେନ୍ ଅଛି ନାଇଁ କି ମୋର୍ ମୁହୁଁରେ, ସବୁ ସଫା ହେଇଯିବା। ତ ସେମାନେ ଯେନ୍ କି ମତେ କମେଣ୍ଟ କରିଥିଲେ, ସାୟଦ୍ ଆଜିକାଲି ଶିକ୍ଷିତ ଲୋକ୍ ହେଇଥିଲେ ନାଇଁ ବି କହେତେ, ପହେଲା ତ ପଚରାତେ, ତମେ ତମର୍ ହଜବେଣ୍ଡର ନାଁ କେନ୍ତା ଧରସ? ସେ କିନି କମେଣ୍ଟ କରିଥିଲେ ଯେ କିନି କହୁଛନ୍ ଯେ ତମେ ଛି ମା କେନ୍ତା ଲୋକଟେ, ତାର୍ ହଜବେଣ୍ଡର ନାଁ ଦେବ୍ ଦେବ୍ ବୋଲିକରି ଧରୁଥିସି, ଲୋକମାନେ କାଣା କହେବେ, ପିଲା ଛୁଆର୍ ମା ହେଲା ନା କହୁଛେ, ତାର୍ ଲୋକ୍ ବାକ୍, ଗାଁର୍ ଲୋକ୍, ବୁଢ଼ା ବୁଢ଼ୀ ମାନେ କାଣା କହୁଥିବେ। ତ ଯଦି ମୋର୍ ହଜବେଣ୍ଡର ନାଁ ମୁଇଁ ଧରଲେ ବି ଲୋକ୍, ଆଏଜ୍ କାଏଲ୍ ସଭେ ଲୋକ୍ ନିଜର୍ ହଜବେଣ୍ଡର ନାଁ ଧରୁଛନ୍। ଆର୍ ଟାଉନ୍କେ ଯିବ ବେଲେ ତ ସଭେ ଲୋକ୍ ଏକା ଧରୁଛନ୍, ହେ କି ନି କହନ୍? କେନ୍ ବି ନାଇଁ ଧରବାର୍ ବୋଲି ନାଇଁ କହ। ଆରୁ ମୁଇଁ ମୋର୍ ହଜବେଣ୍ଡର ନାଁ ନାଇଁ ଧରେ, ତାଙ୍କର୍ ନାଁ ହି ହେଟା ନାଇଁ ସେ, ଯେନ୍ଟା କି ମୁଇଁ ଧରସି। ସଭେ ଦେବ୍ ବୋଲି ଜାନସନ୍, ଲେକିନ୍ ତାକର୍ ନାଁ ଦେବ୍ ବୋଲି ନାଇଁ ସେ। ତ ଇନ ସବୁ ପୁରା ଭଲସେ କରି ସ୍କ୍ରବ୍ କରିଦେନି, ପୁରା ଟୁଟା ମାନେ ବି ଟିକେ କଲା କଲା ଲାଗୁଥିଲା। ଆର୍ ମୁହୁଁକେ ବି ସ୍କ୍ରବ୍ କରିଦେନି, ପାତଲ୍ ଘଣ୍ଟାର ଜାନ୍ ନିକଲି ଗଲା। ତାର୍ ପରେ କିନି ଶୁଖବାର୍ ତକ୍ ୱେଟ୍ କନି। ଶୁଖଲା ପରେ କିନି ଓଲ୍ ମାନେ ପୁରା ଥଣ୍ଡା ପାଏନ୍ରେ କିନି ମୁହୁଁକେ କ୍ଲିନ୍ କନି। ଆରୁ କେନ୍ତା ଲାଗୁଛେ ଯେ କିଜାନି। ତ ଆମର୍ ବାବୁ କିନି କହୁଛନ୍, "ଏ ଦେଖ ରେ ଚୁଡ଼େଲ୍" ବୋଲିକରି, ନାଇଁ ନାଇଁ, "ଏ ଦେଖ ଭୂତ୍" ବୋଲିକରି। ତ ମୁଇଁ ଯଦି ଭୂତ୍ ଏ ନାଇଁ କେଁ, ମନୁ ଆର୍ ଗୁଟେ ଭଲ୍ଟା ଆନବ ଯେ କିନି ତାହାକେ ଚୁଡ଼େଲ୍ ବଲମା ବେନି। ତ ଦେଖନ୍ ଫିର୍ ମୁହୁଁ କ୍ଲିନ୍ ଦିଶଲା କି ନାଇଁ ଯେ କିଜାନି, ମତେ ତ ଲାଗୁଛେ କ୍ଲିନ୍ ଦିଶଲା ଏନ୍ତା। ଆରୁ ତ ସ୍କ୍ରବ୍ କରିଛେଁ ଯେହେତୁ ସେ ଇନ ମୁଇଁ ଖାଲି ବସ୍ ଟିକେ କ୍ରିମ୍ ଲଗାମି, କାରଣ ମୋର୍ ପାଖେ କିନି ଏଲୋଭେରା ଜେଲ୍ ନାଇଁ ନା, ସେଥିର୍ ଲାଗି କ୍ରିମ୍ ଟିକେ ଲଗାମି, ପାଉଡର ଫାଉଡର କିଛି ନାଇଁ ଲଗାଏଁ। ଆରୁ ନାକର ବି ସବୁ ଅଏଲ୍ ପଲେଇଗଲା। ତାପରେ ଘରର୍ କାମ୍ କର୍ମା, ମୁହୁଁର ତ ବହୁତ କ୍ଲିନ୍ କରିଦେନି, ଘରର ବି କ୍ଲିନ୍ କର୍ମି। ତ ଜଣେ ମତେ କହୁଥିଲେ, ଇସ୍, କେତେ କ୍ୟୁଟ୍ ଟେ ସେ। Thank you so much. ତ ମ୍ୟାଟ୍ ଘରକେ ଯଦି ଏତେ ଚକଚକେଇ କରି ରଖୁଛେ ବୋଲେ, ମ୍ୟାଟ୍ ଘରକେ ଯଦି ଏତେ ଯତନ କରି ରଖୁଛେ ବୋଲେ, ସିରମେଣ୍ଟ ଘର ହେଲେ କେତେ ଚକଚକେଇ ଦେତା ବୋଲି କରି କହୁଥିଲେ। ତ ଏତେ ତାରିଫ କରିଥିବାରୁ ବହୁତ ବହୁତ ଧନ୍ୟବାଦ। ତ ଇନ କିନି, ଯେନ୍ ଘର୍ କିନି ମୁଇଁ ଏକ୍ଚୁଆଲି ଆସ୍ଲା ଦିନୁ ପୁଛାପୁଛି ନାଇଁ କରବାର୍। କେଁଥିର୍ ଲାଗି ପୁଛାପୁଛି ନାଇଁ କରବାର୍? ଯେନ୍ ମୁଇଁ ଆମର୍ ହେନ ଥିଲା ବେଲ୍କେ ଯେନ୍ ବର୍ଷା ନାଇଁ ଦେଲା କେଁ, ତ ଆମର୍ ଘର୍ ଟିକେ ଓଲ୍ ପଚପଚି ଯାଇଥିଲା। ତ ମୁଇଁ ଉଜା ବନ୍ଢା କରୁଥିଲି, ଓଲ୍ ପଚପଚା ଲାଗି କିନି ମୁଇଁ ନାଇଁ ବନ୍ଢୁଥିନି। କେଁଥିର୍ ଲାଗି ଓଲ୍ ଚଗଉଛେ ଯେ ମୁଇଁ ବି ଜାନି ନାଇଁ ପାରବାର୍। ତ ଇନ କିନି ଆୟୁ କହୁଥିଲା, ମା ଗୋ, ଏଗ୍ ପକୋଡ଼ା ବନାମା, ଚିକେନ୍ ପକୋଡ଼ା ବନାମା ବୋଲିକରି। ତ ସବୁ ଜିନିଷ୍ ତ ନାଇଁ ନା ଧନ, ଘିନି ଆନି ଗଲେ ତ ହେବା, ଆରୁ ନାଇଁ ଘିନି ଆନି ଗଲେ କେନ୍ତା କରି ବନାମି ବୋଲିକରି କହିନି ଯେ ହେଟା ମୁହୁଁକେ ଶୁଖଉଥିଲା ଯେ କିନି ହେଟା ମୁଇଁ ହସୁଥିଲି। ତ କିଛି ଗୁଟେ ତ କର୍ମା ବୋଲିକରି ସେ ଆଜି କିନି ଚିକେନ୍ ପକୋଡ଼ା ନାହେଲେ ଏଗ୍ ପକୋଡ଼ା ଏନ୍ତା ସବୁ ବନା ବୋଲିକରି ସେ ଇଚ୍ଛା କରୁଛେ। ତ ବାହାରେ ଯଦି ବନାମି କିନି, ମତେ ଛୁଆମାନଙ୍କର୍ ମନ୍ ମାରିକରି ଖାଇବାକେ ବିଲକୁଲ୍ ଭଲ୍ ନାଇଁ ଲାଗେ। ଆରୁ ଯଦି ଚାଏର୍ଟା ଅଣ୍ଡାକେ ବନାମି ବେଲେ ଆମର୍ ପଡ଼ାରେ ହିଁ ଆଠଟା ପିଲା ଛୁଆ ଅଛନ୍, ତ ହେଥିର୍ ଲାଗି କିନି ମୁଇଁ ନାଇଁ ବନାହୁଁ ଧନ, ବାହାରେ ରାନ୍ଧୁଛୁଁ। ଗ୍ୟାସ୍ ନାଇଁ ନା ବେଲ୍କେ ଆରୁ ଘରେ ନାଇଁ ବନାବାର୍ ତକ୍ ନାଇଁ ବନାହୁଁ ବୋଲିକରି କହିନି କିନି, ତ ଏକ୍ ମିଡ଼ି ମିଡ଼ି କରୁଥିଲା। ତ ଫେର୍ କଥାକେ ବୁଝି ବି ଗଲା ବଲ ତ, ଆରୁ ଇଟା ମୁଇଁ ହେଥିର୍ ଲାଗି ହସୁଥିଲି। ତାହାକେ ପଏସା ଦେଇଦେଲି ଯେ ଯା ଚିକେନ୍ ଟିକେ ଆନବୁ, ହେନ୍ତା ହେଲେ ରାନ୍ଧି ପକାମା ବୋଲିକରି କହିନି ବଲ ତ। ଆରୁ ଏକ୍ଚୁଆଲି ମତେ ସ୍କୁଟିଟେ ଘିନବାର୍ ଅଛେ ବଲ ତ, ସେକେଣ୍ଡ ହ୍ୟାଣ୍ଡ ସ୍କୁଟି ଘିନବାର୍ ଅଛେ ମତେ, ଯେ ସେ ସେକେଣ୍ଡ ହ୍ୟାଣ୍ଡ ସ୍କୁଟି ନାଇଁ ମିଲବାର୍, ମୁଇଁ ବୁଝୁଛେଁ। ବାକି ଜଣେ ମତେ ୟୁଟ୍ୟୁବରେ କମେଣ୍ଟ କରିଥିଲେ ଯେ କିନି କହୁଥିଲେ ଯେ ଆମର୍ ଥି ଅଛେ, ନେବ କେଁ ବୋଲିକରି। ତ ବର୍ଷେ କାଣା ଏନ୍ତା ୟୁଜ୍ କରିଛୁଁ ବୋଲିଥିଲେ। ତ କେତେ ପଏସା ବେନି ଯେ ରିପ୍ଲାଏ ବି ନାଇଁ ଦେଲେ। ରିପ୍ଲାଏ ସାଙ୍ଗେ ସାଙ୍ଗେ କିନି ମୁଇଁ ଇନଷ୍ଟାରେ ବି ମତେ ମେସେଜ୍ ଟିକେ କରବ, କଥା ହେମା ବୋଲିକରି ବି କହିଥିଲି। ତ ଯଦି ମୋର୍ ଭିଡ଼ିଓ ଦେଖୁଛ ବେଲେ ପ୍ଲିଜ୍ ସେ ମତେ ଇନଷ୍ଟାରେ ମେସେଜ୍ କରବ, କଣ୍ଟାକ୍ଟ ନମ୍ବର ଦେମି ମୁଇଁ, କଥା ଟିକେ ହେଇ ପକାମା। ଆରୁ ଦେଖମି ବି ବଲ ତ ଯେ ସେ ସ୍କୁଟିଟା କେନ୍ ହାଲତରେ ଅଛେ କାଣା ଏନ୍ତା। ମତେ କିଣବାର୍ ଅଛେ, ସିରିୟସଲି କହୁଛେଁ ବଲ ତ, କାରଣ ମତେ ବହୁତ ଜରୁରୀ ଅଛେ। ଆମର୍ ଯେନ୍ ଫିଟଫିଟି ଗାଡ଼ି ଥିଲା, କାହିଁ ଗୁଟେ ଯାଇ ହଉଥିଲା, ସେଟା ବି ଏବେ ନାଇଁ ନା, ବନ୍ଧା କରିଦେଇଛନ୍ ବେଲ୍କେ କିନି ମତେ ଆବଶ୍ୟକ ଲାଗୁଛେ କାହିଁ ଗୁଟେ ଯିବାର୍ ଲାଗି। ତ ମୁଇଁ କିଣମି, 20-30 ହଜାର ତକ୍ ବି ଯଦି ମିଲବା ବେଲେ କିନି, ଯଦି ଆପଣମାନଙ୍କର୍ ନଜରରେ ଯଦି ଅଛେ ବେଲେ ନିକେ ଜରୁର ସେ କହେବେ। ସୋରୁମ୍ କିନି ଆମର୍ ଇନ ଯେନ୍ଟା ସୋରୁମ୍ଟେ ଅଛି, ସେ ସୋରୁମ୍ରୁ କିନି ଆମ ଘରେ ଲୋନ୍ କରିଛୁଁ। ତ ସେ ଗାଡ଼ିର ପଏସା ବି ଆମର୍ କ୍ଲିୟର୍ ନାଇଁ ହେବାର୍, ତ ମୁଇଁ ସୋରୁମ୍ରୁ କଥା ହେଇ ନାଇଁ ପାରେ, ଜାନିଛନ୍ ତ, ବୁଝୁଛନ୍ କିନି କଥାକେ। ତ ବସ୍, ସେଟା ଥିଲା କଥା। ଘର୍ ଦୁଆର୍ ସକଲା ବଟଲା ଚକଚକେଇ ଦେଲା ପରେ କିନି ଇଟା ମୁଇଁ ଆସ୍ନି ଚାଉଲ୍ ଧୁଇବାର୍ ଲାଗି। ଆରୁ ଚାଉଲ୍ ଚୁଲା ସବୁ ଧୁଇ କରି କିନି ଇଟା ଆନିକରି ଲଗେଇଦେନି ଚାଉଲ୍। ଆରୁ ଦୁଆରେ ରାନ୍ଧୁଛେଁ ବେଲ୍କେ କିନି ମତେ ବି ଭଲ୍ ନାଇଁ ଲାଗ୍ବାର୍, ଆରୁ ରନ୍ଧା ଘର୍ ଟିକେ ବି ବନେଇ ପକାତି ବାଗି ଲାଗୁଛେ। ଗ୍ୟାସ୍ ବି ଭରାବାର୍ ଅଛେ, ବାକି ଆମର୍ ତ ଗାଡ଼ି ନାଇଁ ନା, ତ ସିନାପାଲି ଗ୍ୟାସ୍ ଭରି ଯାଇ ପାରବାର୍ ନାଇଁ। ଆର୍ ଆମର୍ ଗାଁକେ ଗ୍ୟାସ୍ ଗାଡ଼ି କେତେବେଲେ ଆସୁଛେ, ମୁଇଁ ସୋର୍ ପାଇବାର୍ ନାଇଁ। ତ ବସ୍, ହେନ୍ତା କିଛି ହେଇଛେ। କେତେ ବଜେ ଆସୁଛେ, ମୁଇଁ ଗ୍ୟାସ୍ ଗାଡ଼ି ସୋର୍ ନାଇଁ ପାଇବାର୍। ସତେ ଆନୁଛେ କି ନାଇଁ ଯେ ବି କିଏ ଜାନେ, ମୁଇଁ ନାଇଁ ଜାନବାର୍। ତାର୍ ପରେ କିନି ଇନ ଚାଉଲ୍ ବସାଲା ପରେ କିନି ମୁଇଁ ବନେଇଥିନି ଗଣେଶ ମୂର୍ତ୍ତି, ଆର୍ ଆପଣମାନଙ୍କୁ ବି ଦେଖାମି ଗଣେଶ ମୂର୍ତ୍ତି କେନ୍ତା ମୁଇଁ ବନେଇଛେଁ। ଆର୍ ଜରୁର୍ ସେ କହେବେ, ହେଁ, ମୁଇଁ କେନ୍ତା ବନାସି, ଭଲ୍ ଦିଶସି କି ନାଇଁ ଯେ। ମନ୍ ରଖବାର୍ ଲାଗି ବି ଝୁଟା ମୁଟା ଟିକେ ତାରିଫ୍ କରିଦେବେ ପ୍ଲିଜ୍। ତ ଇନ ତାପରେ ଇଟା ଆୟୁ କିନି କହେଲା ଯେ ମତେ ଗଣେଶ ମୂର୍ତ୍ତି ବନେଇ ଦେ, ଆର୍ ମୁଇଁ ଗଣେଶ ପୂଜା କରବାର୍ ଅଛେ ଗଣେଶ ଚତୁର୍ଥୀ ଦିନ ବୋଲିକରି। ତ ଇନ କିନି ମୁଇଁ ଧୁତି ପିନ୍ଧଉଥିନି ବୋଲେ ତ ଗଣେଶ ମହାପ୍ରଭୁକେ। ଇଟା ଚିକେନ୍ ଆନିକରି ନାଇଁ ଆସିଥି ତାଲି। ଇଟା ବସ୍ ଖାଲି ବସ୍ ଦେଖିକରି ଆସିଥିଲା ସାୟଦ୍, ଚିକେନ୍ ନାଇଁ ଆନିଥି ତାଲି, ଦେଖିକରି ଆସିଥିଲା ବେଲେ ଜଲ୍ଦି ଟିକେ ନାଇଁ କାଟନ୍ କିନି, 4, 4:30, 5 ଏନ୍ତା କାଟସନ୍ ଚିକେନ୍ କିନି, ତ ହେଥିର୍ ଲାଗି। ତ ଇନ ତାର୍ ପରେ ମୁଇଁ କିନି ଟୁଆଲ୍ ପିନ୍ଧିଥିଲି, ଧୁତି ପିନ୍ଧିଥିଲି, ଆର୍ ମୁକୁଟ୍ ବି ବନେଇଥିଲି, ସବୁ ଆପଣମାନଙ୍କୁ ଦେଖାମି। ତ କେନ୍ତା ବନାସି ବାକି କହେବେ, ଟିକେ ଟିକେ ଜଷ୍ଟ ଜାନସି ବୋଲେ ତ, ଭଗବାନର ଆଶୀର୍ବାଦ ଅଛେ, କଲା ଟିକେ ଅଛେ ବୋଲିକି ମୁଇଁ ଛୁଆମାନଙ୍କର ମନ୍ ଭୁର୍ତାବାର୍ ଏନ୍ତା ଜାନସି, ବହୁତ ଭଲ୍ ନାଇଁ ଜାନଲେ ବି। ତ ଦେଖନ୍, ଇଟା ଟୁଆଲ୍ ବି ପିନ୍ଧିଛେଁ ଆରୁ ଧୁତି ବି। ତ ମତେ ତ ବହୁତ ଭଲ୍ ଲାଗ୍ସି ବୋଲେ ତ, ଏନ୍ତା ସବୁ ଜିନିଷ୍ ମତେ ଭଲ୍ ଲାଗ୍ସି। ଆପଣମାନଙ୍କୁ ପାସୁ ଦେଖାସି, ହେଁ, ମୁଇଁ କେନ୍ତା ବନେଇଛେଁ ବୋଲିକେ। ଦେଖ ଆଜ୍ଞା ମାନେ, ଏନ୍ତା ତ ବନେଇଛେଁ ମୁଇଁ ମୂର୍ତ୍ତି। ଇ ପିଲାଟା ମୋର୍ ବୋଲଛେ ଏନ୍ତି ଘୁରୁଛେ, କେନ୍ତା ଘୁରୁଛେ? ଆମେ ଖରାପ ବନେଇଛେଁ କହ, ଖରାପ ବନେଇଛେଁ? ଦେଖ। କେତେଟା ଜିନିଷ ଗଲତି କରିଦେଇଛୁ। କେନ୍ଟା ଗଲତି କରିଛେ କହ? ମୁକୁଟ ଗୁଟେ ନାଇଁ ଲଗାବାର୍। ସୀସା ନି ଲଗାବାର, ହେଟା ତ ଇଛନ୍ କୁଛି ଦେମି ମୁଇଁ ସୀସା। ସୀସାର କଥା, ସୀସା ଗୁଟେ ତୁଇ କହେସୁ। ଏ ଦେଖୁନ୍ ଆଜ୍ଞାମାନେ, ସୀସା। ସୀସା ଗୁଟେ ବୋଝ ଲାଗୁଛେ, ଦେଖ। ସୀସା କେନ୍ତା ବନେ? ଖତରା ଦିଶୁଛେ ରେ। ତାର ହେଟା ନି ବନ। ଯଦି ମୁଇଁ ଭଗବାନ ବନେଇଛେଁ ଆର୍ ଆଭୂଷଣ ଯଦି ନାଇଁ ପିନ୍ଧାବାର୍ ବେଲେ ଥୋଡ଼ି ଭଲ୍ ଦିଶବା କେଁ କହ? ତ ମୁଇଁ କିନି, ଯେନ୍ ପଗଡ଼ି ନି ମାରସନ୍ କେଁ, କୃଷ୍ଣ ମହାପ୍ରଭୁ ଯେନ୍ତା ପଗଡ଼ି ମାରସନ୍, ଆରୁ ଆମର୍ ଚାଷୀ ଲୋକମାନେ ଯେନ୍ତା ପଗଡ଼ି ମାରସନ୍, ତ ହେନ୍ତା ମୁଇଁ ପଗଡ଼ିଟେ ମାରି ଦେଇଛେଁ। ତ ସେଟା କିନି, ଆୟୁ କହୁଥିଲା ଯେ କିନି ହେଟା ହେନ୍ତା ଗୁଟେ ପଗଡ଼ି ମାର୍ ସୁନା, ଖାଲି ମୁକୁଟ୍। ତ ମୁଇଁ କହେଲି କିନି ଗଣେଶ ମହାପ୍ରଭୁ କିନି ମହାଜନ ଘର୍ ପିଲା ନାଇଁ ସେ, ସେ କିନି ଗରିବ୍ ଘର୍ ପିଲା ଏ, ହେଥିର୍ ଲାଗି କିନି ଚାଷୀ ଘର୍ ପିଲା କିନି, ତ ହେଥିର୍ ଲାଗି କିନି ପଗଡ଼ି ମାରିଛନ୍ ବୋଲିକରି କହେଲି। ଆରୁ ଇଟା ମୁଇଁ, ବୋଇଲେ ଦେଖ, ମୁକୁଟ୍ ବନାବାଟା କିନି ମ୍ୟାଟ୍‌ରେ ବନାଲେ ଟିକେ ମୁସ୍କିଲ୍ ହେସି। ଆରୁ ଯେନ୍ ପଗଡ଼ି ମାରବାଟା କିନି, ସେଟା ପଗଡ଼ି ବନେଇଦେଲ କି ବହୁତ ସହଜରେ ବନି ଯାଏସି। ତ ବହୁତ ବହୁତ ତାମ୍ ଝାମ୍ କାଏଁ ଯେ କରି ଯିବାର ଅଛେ କହ? ତ ଇନା ଥୋଡ଼ି ମୁଇଁ ଛାଞ୍ଚ ଧରିକରି ବସିଛେଁ, ସେମାନେ ଯେନ୍ତା ବେଲେ ହେନ୍ତା କରମି। ତାର୍ପରେ କିନି ପଏତା ଲଗାନି, ତାର୍ପରେ ଅଟାରେ ଯେନ୍ ନାଇଁ କେଁ, କମର୍ ବନ୍ଧ, ତ ହେଇଟା ବି ବନେଇ ଦେଇଥିଲି। ତ ଆପଣମାନଙ୍କୁ ଫଟୋ ଲାଷ୍ଟରେ ଦେଖାମି, କେନ୍ତା କରି ବନାଲି ମୁଇଁ ଯେ, ଆରୁ କେନ୍ତା ଲାଗୁଥିଲା ବି କହେବେ ଜରୁର ସେ। ଯେତେ ମତେ ସମ୍ଭବ ଲାଗଲା କିନି ସେତେ, ଯେତେ ହେଇପାରଲା ମୁଇଁ ବନେଇଛେଁ ବୋଲ ତ, ଆରୁ ଡିଟେଲ୍ସ ନାଇଁ କରବାର୍ ତାଲେ। ଆର୍ ଇଥି କିନି ସବୁ ପଟି ବନାବାର୍ ପଡ଼ବା, ମ୍ୟାଟ୍ ବହୁତ ଓଲ୍ ଥିଲା କିନି, ହେଥିର୍ ଲାଗି ଟିକେ ବନେଇଛେଁ ଯେନ୍ତା ଆରୁ। ତ ଇଟା ହଉଛେ ଆମର୍ ଗଣପତି ବାପ୍ପାର ଫାଇନାଲ୍ ଲୁକ୍। ତ ହାତେ ନେ କେତେ ସାରା ଲଡୁ ଧରିଛନ୍, ପଏତା ବି ଲଗେଇ ଦେଇଛେଁ, ମୁକୁଟ୍ ବି ଲଗେଇ ଦେଇଛେଁ, ତାରପରେ କମର୍ ବନ୍ଧ, ତାରପରେ ଧୁତି, ତାରପରେ ତୁଆଲ। ଏତେ ମେହନତରେ ବନେଇଛେଁ, ଆରାମ ସେ ନା ଯା ରଖବୁ। ଆରେ ମ୍ୟାଟ୍ ବଚୁଛି। ହେ, ମ୍ୟାଟ୍ ନାଇଁ ବଚି, ହେଟା ବନାମା ତାଲି। ଦେଖ, ଦେଖ, ଢୁଲାସୁ ଆରାମ ସେ, ଆରାମ ସେ। ଆରାମ ସେ। ଗଣପତି ବାପ୍ପା ବନେଇ ଦେଇଛେଁ ଗଣେଶ ପୂଜା କରବା ପରେ। କେନ୍ତା ବନେଇଛେଁ ଜରୁର ସେ କମେଣ୍ଟ କରି କରି କହେବ, ହେଁ। କେନ୍ତିର୍? କାଲକେ ନି ଦେବୁ। ସ୍କୁଲ ପଢ଼ା ହେଲେ ତ ନି ଦେବୁ, ନାଇଁ ପଢ଼ା ହେଲେ କେତେବେଲେ ନି ଦେବୁ? ଭାତ ବସେଇ ଦେଇଛେଁ। ଆରୁ ଗୁଟେ କଥାଟେ ଆପଣମାନଙ୍କୁ କହେମି ବୋଲୁଥିଲି। ମାନେ ମେହେଜି ଯେତେ ସଜବତର ହେଇକରି, ପିନ୍ଧନ୍ ଉଡ଼ନ୍ ହେଇକରି ରହେସି କିନି, ଲୋକ୍ କହେସନ୍ ବୋଲ ତ, ମୁଇଁ ଏନ୍ତା ଶୁନିଛେଁ ଯେ କହୁଛେଁ, ତାର୍ ମନୁଷ୍ କେତେ କମଉଛେ, ତାକେ କେତେ ଖୁସ୍ ରଖିଛେ, ସେ ଜିନିଷଟା ଦିଶସି ବୋଲିକରି କହେସନ୍। କାଣା ଇଟା ସତ୍ କେଁ କହନି? ବୋଇଲେ, ଯେନ୍ତା ପ୍ରକାରେ ବାହାରିଲେ କିନି ଇଟା ତାର୍ ମନୁଷ୍ ଭଲ୍ କମଉଛେ, ସେଥିର୍ଲାଗି ଭଲ୍ ପିନ୍ଧୁଛେ ବୋଲିକରି ଭାବନା, ମାନେ ମେହେଜିର୍ କିଛି କମି ସେନ ସାମିଲ୍ ନାଇଁ ରହେ କେଁ? ଖାଲି ମାନେ ମେହେଜି ଭଲସେ ରହେଲେ ଇଟା ମନୁଷ୍ ଭଲ୍ କରି କମଉଛେ ବୋଲିକରି କହେସନ୍, ଆର୍ ମନୁଷ୍ ଭଲସେ ରହେଲେ ମେହେଜି ଭଲସେ କମଉଛେ ବୋଲିକରି ନାଇଁ କହନ୍। ଆରୁ ଯଦି ମେହେଜି ଭଲସେ, ଖୁସ୍ ରହେଲା ବେଲେ କି ଭଲ୍ ତାର୍ ସ୍କିନ୍ ଗ୍ଲୋ କଲା ବେଲେ ତାର୍ ମନୁଷ୍ ଖୁସ୍ ରଖିଛେ ବୋଲିକରି ଭାବସନ୍। ଆରୁ ଯଦି ମନୁଷ୍ ଯଦି ଖୁସ୍ ରହେଲା ବେଲେ ମେହେଜି ଭଲସେ ରହୁଛନ୍ ବୋଲିକରି ନି ଭାବନ୍ କେଁ? ମତେ ଆଗ ଲାଗେ ବୋଲ ତ ହେନ୍ତା, ଲେକିନ୍ ଏବେ ନାଇଁ ଲାଗେ ମତେ। ଯେ ମନୁଷ୍ କମଉଥିଲେ ହିଁ ମେହେଜି ଭଲସେ ରହେସି, ଆର୍ ନାଇଁ ହେଲେ ନାଇଁ ରହେ ହେନ୍ତା ବୋଲିକରି। ଏକ୍ଚୁଆଲି କହେବାକେ ଗଲେ କିନି, ମନୁଷ୍ର ଇଜ୍ଜତ୍ କିନି ମେହେଜିର୍ ହାତେ ଥିସି, ଆର୍ ମେହେଜିର୍ ଇଜ୍ଜତ୍ କିନି ମନୁଷ୍ର ହାତେ ଥିସି। ଯଦି ମନୁଷ୍ ଯଦି ନାଇଁ କେଁ ପାଞ୍ଚ ଲୋକର୍ ଭିତରେ ରେସ୍ପେକ୍ଟ ନାଇଁ କରବା, ଆରୁ ସବୁବେଲେ ବସ୍ ମତେ ମର୍ଦ ପିଲା କହେବେ ଆର୍ ମତେ ଭଲ୍ କହେବେ ବୋଲିକରି ଯେତେ ଲୋକ୍ ଥିବେ ନାଇଁ କେଁ ହେତେ ହାତ୍ ଉଠାବା, ଆରୁ ଲୋକର୍ ସାମ୍ନାରେ ନିଜର୍ ମେହେଜିକେ ହିଁ ବ୍ଲେମ୍ କରବା, ତାର୍ ମେହେଜି ରାଇଟ୍ ଥିଲେ ବି, ଆରୁ ନିଜର୍ ମେହେଜିକେ ହିଁ ସବକର୍ ସାମ୍ନାରେ ଗଲତ୍ ସାବିତ୍ କରବା, ତ ମେହେଜିର୍ ଇଜ୍ଜତ୍ କେନ ରହେଲା କହ? ଆରୁ ମନୁଷ୍ର ଇଜ୍ଜତ୍ ତ ମେହେଜିର୍ ହାତେ ଏଖା ଥିବା। ଯଦି ମେହେଜି ଚାହବା ତ ଉପରେ ଉଛିଲିବା, ଆର୍ ଯଦି ନାଇଁ ଚାହବା ତ ଘର୍ ଭିତରୁ ବି ନା ବାହାରେ। କେନେ କହ, ଯେନ୍ତା କି ଆମର୍ କଥା କେବେ ବାହାରକେ ନାଇଁ ବାହାରିଥିଲା, ଏବେ ଦୁନିଆ ନି ଜାନଲେ। ମତେ ସୋସିଆଲ ମିଡ଼ିଆରେ ସଭେ କେତେ ଗଲତ୍ କହନ୍, କେତେ ଗଲତ୍ କହନ୍, ସଭେ କେତେ ନି କେତେ, ମାନେ ଏନ୍ତା କହେବେ ଯେ କିନି, ମାନେ ଯାହା କହେଲେ ବି ଦେବ୍ ସହି ଆର୍ ମୁଇଁ ଗଲତ୍ ହେବାକେ ଲାଗେ। ଲେକିନ୍ ଇଛନ୍ ମତେ କିଛି ନାଇଁ ଲାଗେ ବଲ ତ, ଯାହାର୍ ନଜରିଆ ଯେନ୍ତା ହେ, ସେ ସେନ୍ତା ହିଁ କହେବା ବାଗିର୍ ଲାଗ୍ସି। ସେତେବେଲେ ମତେ ବହୁତ ଖରାପ୍ ଲାଗେ। ଲେକିନ୍ ସତ୍ କହେବାକେ ଗଲେ କିନି, ଯଦି ମେହେଜି ଚାହେଁବ ବେଲେ ଯାଇକରି ଘରର୍ କଥା ବାହାରକେ ନାଇଁ ଯା। ଯଦି ବାହାରେ ଯଦି ପଡ଼ଲାନି ସେ କଥାଟା, ତ କେତେବେଲେ ଇଜ୍ଜତ ଫିରି ନା ଆସେ। କହେସନ୍ ଯେ କଥା କୁହିସି ଭାତ୍ କୁହିସି କଥା ନାଇଁ କହେ ବୋଲିକରି। କଥା ଯେ ଯୁଗକେ ରହିଯାଇଥିସି, ଆର୍ ମୋର୍ ନାଁରେ ଯେନ୍ କଲଙ୍କ ନାଇଁ ଲାଗିଛି, ସେଟା ସବୁଦିନ ଲାଗିଥିବା। ମୁଇଁ ଯଦି କାହିଁ ଯିମି ବେଲେ ବି କିନି ଇନର୍ ଲୋକ୍ ସଭେ ଭାବୁଥିବେ, କାହିଁ ଗଲାନା ରେ, कुछ तो गड़बड़ है दया ବୋଲୁଥିବେ। ଲେକିନ୍ ଦେବ୍ ରାତି ରାତ୍ ଭର୍ କାହିଁ ଗଲେ ବି ତାକର୍ ମା ବାପା କହେସନ୍ ଯେ, ଏଇ କବାର୍ କରି ଯାଇଛେ, ରାତି କାଏଁ କବାର୍ ଏନ୍ତା ଥିସି। ମୁଇଁ ମୋର୍ ମା ଘର୍ ଗଲେ ବି କଥା ବାହାରିସି ବୋଲେ ତ ସେନର୍ ଲୋକ୍ ବୋଲସନ୍ ଯେ ଭେଲ୍ ଗୁଏଲ୍ ଲାଗିକରି ଭାଗି ଆଇସି ରେ, ଇନର୍ ଲୋକ୍ ବୋଲସନ୍ ଯେ ଭେଲ୍ ଭାଗଲା ନା କାହାର୍ ସାଙ୍ଗେ ରେ, ଏନ୍ତା ଟାଇପ୍ର କଥା ବାହାରିସି। ଜାନଲେ କିନି ଆମର୍ କଥା କିନି, ଆମେ ଝଗଡ଼ା ଲାଗୁଥିନୁ, ବାକି ଆମର୍ ପଡ଼ାରେ ବି ଲୋକ୍ ସୋର୍ ନାଇଁ ପାଇଥାଏ। ସଭେ କିନି, ସଭେ କହନ୍ ଯେ ଝିଲି ଘରେ ଯେତେ ଝଗଡ଼ା କଲେ ବି କିନି, କେତେ ଖୁସ୍, ମାନେ ଅଧା ଘଣ୍ଟାରେ ସର୍ଟ ଆଉଟ୍ କରି ପକାସନ୍ ବୋଲିକରି। ଲେକିନ୍ ଏବେ ଯେ ସେଟା ନାଇଁ ନା। ସଭେ କହେବେ, ଝିଲି ଘରକେ ଦେଖ, ଏଛେନ୍ ଝଗଡ଼ା ଲାଗୁଥିଲେ, ସେନ୍ତା ହେଉଥିଲେ, କେତେ ଖୁସ୍ ଅଛନ୍ ବୋଲି। ସିରିୟସଲି। ଆର୍ ଇଟା ମଜାକ୍ ନାଇଁ କବାର୍, ଯେନ୍ଟା ମୁଇଁ ଭିଡ଼ିଓରେ କହେସି ସେଟା ସତ୍ ହି କହେସି। ମୁଇଁ ମିଛ୍ କଥା ନାଇଁ କହେ, କାରଣ ସଭେ ଲୋକ୍ ଦେଖସନ୍, ଆମର୍ ପଡ଼ାର୍ ଲୋକମାନେ ବି ଦେଖସନ୍। ଭାତ୍ ହେଲାନା ସାୟଦ୍ ଦେଖସି। ଭାତ୍ ଗାଲି ସାରଲା ପରେ କିନି ଏବେକା ବନାମି ଚିକେନ୍। ଆରୁ କମ୍ ଚିକେନ୍ ହିଁ ଆନା ହେଇଛେ ବୋଲ ତ, କମ୍ ବେଲେ ବହୁତ କମ୍, ଆର୍ ନାଇଁ କହେବେ ଯେ ଦୁଇ ପିସ୍ ନାକେ ବୋଲିକରି। ତ ଚିକେନ୍ ପକୋଡ଼ା ବନାବାର୍ କିନି ବହୁତ ଇଚ୍ଛା ଥିଲା ଆକ୍ଚୁଆଲି ମତେ ବି, ମୋର୍ ଜଣେ ଭିଉଅର୍ସଟେ ବି କହୁଥିଲେ। ତ ସବୁ ସାମଗ୍ରୀ होना जरूरी होता है, ସବୁ କିଛି ଥିଲେ ତ ବନାବ କହ। ଏକରେ ଦେଖ, ସେ ଯେନ୍ ଚାଟ୍ ମସଲା ହେଲା, ତାପରେ ଆମଚୁର୍ ପାଉଡର, ଆମଚୁର୍ ପାଉଡର ନାଇଁ, ଯେନ୍ କଲା ନୁନ୍ ହେଲା, ତାରପରେ ଯେନ୍ RR powder ହେଲା, ଯେନ୍ଟା କି କର୍ନଫ୍ଲୋର୍ କହେସନ୍, ଆରୁ ଏନ୍ତା ସବୁ ଜିନିଷ୍ ଦରକାର୍ ଥିସି। ତ ଆମର୍ ଘରେ କିନି ଯେତେ ବି ଜିନିଷ୍ ଥିଲା, କେନ୍ କେନ ମୁଇଁ କାଁ କାଣା ଫିକି କରି ଯାଇଥିନି, ମୁଇଁ ବି ନିଜେ ନାଇଁ ଜାନେ। ତ ସବୁ ଜିନିଷ୍ ଅସ୍ତ ବ୍ୟସ୍ତ ହେଇକରି ପଡ଼ିଛେ। ତ ଘରର୍ କିନି କିଛି ଜିନିଷ୍ ମୂଷା ବି ନେଇଗଲା, ତ ହେନ୍ତା ଚକ୍କର୍ରେ କିନି ସବୁ ଜିନିଷ୍ ନାଇଁ ନା। ତ କାଣା କର୍ମି ଆର୍ ସେତେବେଲକେ କହ? ତ ଇନ କିନି ପାତଲ୍ ଘଣ୍ଟାକେ ବି ମୁଇଁ କାଟି କରି ପକେଇ ଦଉଛେଁ ନା ଚଖୁରେ ସେଟା ବି। ଆଉ ଇଟାକେ ଟିକେ ଭଲସେ କରି କଷିଦେମି, ଆରୁ ମାଂସକେ ଦେମି ବୋଲ ତ। ତାର୍ପରେ ସବୁ କଷି କୁଷା ଦେଇ ସାରଲା ପରେ ତ ଇନ ପହେଲା ତ କଷି ହେବାର୍ ଲାଗି ଛାଡ଼ିଦେମି ନୁନ୍ ଟିକେ ଦେଇକରି। ମସଲା ତ କଷିନି ବୋଲ ତ, ତାପରେ ପାତଲ୍ ଘଣ୍ଟାକେ କଷିଲି ଆରୁ ତାପରେ କିନି ଚିକେନ୍ ଦେମି। ଚିକେନ୍ ଦେଲା ପରେ ନେଇକେ ଘାଣ୍ଟି ଘାଣ୍ଟି ଦେମି, ଭାଜି ଦେମି, ସରଲା। ତ ଏତ୍କି ତ କରସନ୍ ନା କାଏଁ ଯେ ଚିକେନ୍ରେ, ଆର୍ କାଣା କରସନ୍ ତାହେଲେ ଭେଲ୍? ତ ଭଲ୍ କା ନାଇଁ ଜାନ୍ଲା ବାଗି ପଚରୁଛେ ବୋଲିଥିବେ ନି। ତ ମୁଇଁ ହେନ୍ତା ବି ଟିକେ ଟିକେ ଜାନ୍ସି ବୋଲ ତ। ଆଜି କିନି ଗୋଡ଼୍ ଦୁଇଟା ଆନିକରି ଆସିଥିଲା ଜାନିଛ। ଆରୁ କହେସନ୍ ଯେ କିନି ଗୋଡ଼୍ ଖାଇଲା ପରେ କିନି ଗୋଡ଼୍ ମାନେ ଚଟ୍ ଚାଟ୍ ଚଟ୍ ଚାଟ୍ କରସି। ତ ବାବୁ କେଁ ବୋଲଛନ୍, ମୋର୍ ଲାଗି ବି ଗୁଟେ ଗୋଡ଼୍ କାଏଁ ଯେ ବୋଲଛନ୍। ହଏ ହଏ ବେନି ମୁଇଁ। ତାର୍ପରେ ତ କଲଜା ଟିର୍ଚା ଆନିଥିଲା ଯେ କିନି ଆଜି ମାଂସ ନାଇଁ ପଡ଼ିଥିଲା ବୋଲ ତ, ପାଏ ଆନିଥିଲୁ କିନି ହେଥିର୍ ଲାଗି। ତାର୍ପରେ ରନ୍ଧା ବଢ଼ା ସରଲା ପରେ କିନି ମୁଇଁ ପଢ଼ିଥିନି। ଆଜି ଝୋଲ୍ ନାଇଁ କରି ନା, ପୁରା ଭଜା ଏଖା କରିଥିନି। ତାପରେ ଟିକେ ବାଗି ପଢ଼ିଥିନି ବୋଲ ତ, ତିନ୍ଟା ଅଛେ ବେଲକେ ତିନ୍ଟା ବହି ଟିକେ ଟିକେ ଏନ୍ତା ଉଘ୍ରେ ପକାସି। ତ କିଛି ଏନ୍ତା ଥିଲା ଆଜିର ମୋର୍ ଦିନ୍। ରାଏତ୍ ହେଲା ପରେ କିନି ଆମେ ଟିକେ ମସ୍ତି ମଜାକ୍ କରିଥିନୁ। ଟିଭି ଚାଲୁଥିଲା କିନି, ତ ମୁଇଁ ସବୁ ଭଏସ୍କେ ମ୍ୟୁଟ୍ କରି ଦେଇଛେଁ। ଦେଖୁଛନ୍ କିନି, ଟିଭି ଚାଲୁଥିଲା, ତ କପିରାଇଟ୍ ଆସିଯିବା। ତ ମୁଇଁ ଏବେ ହିଁ ଜାନ୍ଲି, ଯେତେବେଲେ ଆମେ ସବୁ କଥା ହେଇ ସାରଲା ପରେ। ତ ଇଟା କିନି ଆୟୁକେ କହୁଥିଲି ମୁଇଁ, ଏ ଆୟୁ, ତତେ ଇଥର ଗେଲ କର୍ମି ହେଁ, ଆର୍ ତତେ ବାବୁ ବନାମି, ଆରୁ ତୋକେ ମୋର୍ ସାଙ୍ଗେ ଶୁଆମି, ମୋର୍ ପେଟ୍ ତଲେ ଶୁଇବୁ, ଆରୁ ଅଂଶିକାକେ ନେଇ ଶୁଆହୁଁ ହେଁ, ଆରୁ ତତେ ଇଥର ନୂଆଖାଇରେ କପଡ଼ା ଲତା ଘିନି ଦେମି, ଅଂଶିକାକେ ନାଇଁ ଘିନି ଦଉଁ ହେଁ, ବଲଥିନି କିନି। ଅଂଶିକା ଆକ୍ଚୁଆଲି କିନି ସେ କିନି ଫୁଲେ, ସେ ମାନେ, ଯଦି ଆୟୁକେ ଟିକେ ଗେଲ କରିଦେମି ନି, ଅଂଶିକାର ଜୀବନ ଆର୍ ନାଇଁ କହନା ରେ ବୁଆ, ତାର ଯେନ୍ତା କରସି ଯେ କିନି କହନେ। ତ ଇଟା ଅଂଶିକାକେ ତତେ ଚୁମା ନାଇଁ ଦେମି, ଆୟୁକେ ଯେନ୍ତା ଚୁମା ଦେମି ବୋଲିକରି କହେଲା କେ କିନି ସେ କେନ୍ତା ଓତ୍ରେଟା ଫୁଲେଇ ହେଇଥିଲା। ଆରୁ ମୁଇଁ ନାଇଁ କଥା ହୁଏଁ ଯା, ମୁଇଁ ନାଇଁ କଥା ହୁଏଁ ତୋର୍ ସାଙ୍ଗେ ବୋଲିକରି ସେ ଫୁଲେଇ ହେଇଥିଲା। ତ ଇଟା ଆମର୍ କିନି ବହୁତ ବହୁତ ମସ୍ତି ମଜାକ୍ ବାଲା ସିନ୍ଟେ ଥିଲା, ଲେକିନ୍ କାଁ କରବ, ଟିଭି ଲାଗି ସବୁ ବରବାଦ୍ କରିଦେଲା। ତ ଇନ ମୁଇଁ ତାର୍ ଯେନ୍ କମ୍ବଲ୍ ନାଇକେଁ ଉଢ଼ିଥିଲା, ସେଟାକେ ବି ଘିଚୁଥିଲି ବେଲକେ କିନି ସେ, ନାଇଁ, ମୁଇଁ କଥା ନାଇଁ ହୁଏଁ, ମୁଇଁ ତତେ ମା ବି ନାଇଁ ବଲେ ବୋଲିକରି କହୁଥିଲା। ତ ମୁଇଁ, ଏ ଆୟୁ, ତୁଇ ମା ବଲବୁ ହେଁ ମତେ, ଆରୁ ହେଟାକେ ଆମେ ଝିଅ ନାଇଁ ବନୁ ହେଁ, ଆରୁ ତାର୍ ମା ଘରକେ ପଠେଇଦେମା ହେଁ ବୋଲିକରି ଏନ୍ତା କହୁଥିଲି। ତ ଇନ ତାପରେ ସେ କିନି ଏନ୍ତା ଘୁମଡ଼ କରୁଥିଲା ବୋଲ ତ। ତ କିଛି ଆମର୍ ରାଏତ୍ ବି ଏନ୍ତା ଥିଲା। ଆରୁ ବାଏ, ଟେକ୍ କେୟାର, ଆମେ ରହେସୁଁ ନା, ବାଏ ବାଏ।